ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ ନିକି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇଟା ଆମେ ଯାଉଛୁଁ ଖେଦାପାଲି ସାଇନ୍ସ ପାର୍କ, ନିନିକେ ଦେଖେଇ ନେବାର୍ ଲାଗି ଟିକେ ନଉଛୁଁ। ଆଉ ଆମେ ବି ଦେଖି ଆସ୍ମା, ମୁଇଁ ବି ନୁହେଁ ଦେଖେ କେଭେ। ଚାଲୁନ୍ ଦେଖମା କେନ୍ତା କେନ୍ତା ଅଛି, କାଣା କାଣା ବି। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ଖେଦାପାଲି ସାଇନ୍ସ ପାର୍କକେ। ଟିକେଟ୍ କାଟଲୁ, ଭିତର୍ ଆସିଛୁଁ। ଇଟା ଭିତର୍ ଆସ୍ଲା ପରେ ମୁଇଁ ଟିକେ ଇଟା ସବୁଆଡ଼େ ଦେଖେଇ ନଉଥିଲି। ଇଆଡ଼େ ଦେଖୁନ୍, ଇଟା ଇଆଡ଼େ ଯାଉଥିଲୁ ଆମେ ଭିତର୍କେ ଯିବାର୍ ଲାଗି କହୁଥିଲୁ ଯେ ନିନି କାନ୍ଦଲା। ଆଉ ଇଟା କାନ୍ଦୁଛେ ଇଆଡ଼େ ଯିମା ବୋଲିକରି। ଆଉ ଇଆଡ଼େ ଦୁଲି ଥିଲା ତ, ଛୁଆମାନେ ଦୁଲୁଥିଲେ, କାଣା କାଣା ମାନେ ଥିଲା ହେନ। ବେଲେ ଦୁଲି ଦୁଲମା ଆଗୋ ବୋଲିକରି ହେଟା କାନ୍ଦୁଥିଲା। ଏଇଟା ଗଲୁ ଆମେ ଫିର୍ ଭିତର୍, ଦୁଲି କାଣା କାଣା ଅଛେ ଦେଖ। ଏଟା ହେଲା ଦୁଲି ଦୁଲୁଛେ, ଦୁଲି ଦୁଲୁଥିଲା, ବାକି ଡରୁଥିଲା ଟିକେ। ଏଟା ଛୋଟ୍ ମାନଙ୍କରଟା ନୁହେ, ବଡ଼୍ ମାନଙ୍କରଟା ବୋଲିକରି କହୁଥିଲା। ତାର୍ ବାପା ହେଟା ଦୁଲଉଥିଲେ। ମାନେ ବସ ଅଲଗା ବୋଲିକରି କହୁଥିଲା। ତାପରେ ତାର୍ ବାପା ଧରିକରି ଦୁଲି ନେଲେ, ତାର୍ ବାପା ସାଙ୍ଗେ ବି ଡରୁଥିଲା। ତାପରେ ମୁଇଁ ଟିକେ ଇଟା ଆସ୍ଲି ଇଆଡ଼େ, ଆଉ ମୁଇଁ ବି ଟିକେ ଦୁଲଲି। ଇଟା ଅଲଗା ସାଇଡ୍ ଏ। ଆଉ ମୋର୍ ପଛକେ ଯେନ୍ ହେଟା ଗୁଟେ ଅଛେ, ଦେଖୁନ୍, ଗୁଟେ ମୂର୍ତ୍ତିଟେ, ହେନୁ ତାର୍ ମୁହଁନୁ କଥା କହୁଥିଲେ, ଆଉ ଗୁଟେ ସେ ସାଇଡ୍କେ ମୂର୍ତ୍ତିଟେ ଥିଲା, ହେନ ଶୁଭୁଥିଲା, ବେଲେ ହେମାନେ କହୁଥିଲେ ହେଟା କାଣା କାଣା ମାନେ। ଦେଖୁନ୍, ଇଟା ଅଛେ ସବୁ, ଓଜନ୍ କେତେ କେତେ ଉଠେଇ ପାରବାର୍ ଲାଗି ଥିଲା। ଦୁଲି ଛୁଆମାନେ ଦୁଲୁଛନ୍। ଆଉ ଭିତରକେ ବି ଯିମା। କାନ୍ଦୁଥିଲା, ମୁଇଁ ଘରନୁ ରହେମି ବୋଲି। ତାକେ ଭୁର୍ତି ଭୁର୍ତା କରି ଆନଲୁ। ଗୁପଚୁପ୍ ଖାଇମି ବୋଲଲା, ତାମାନେ ଆମେ ଖାଇଲୁ ଆଉ ଘରକେ ଆସ୍ଲୁ। କେନ୍ତା ଲାଗଲା ଭିଡ଼ିଓ ଯେ ଟିକେ କହେବେ, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟରେ ମତେ କହେବେ। ଖେଦାପାଲି ସାଇନ୍ସ ପାର୍କ କେନ୍ତା ଲାଗଲା ଯେ କହେବେ। ଆପଣମାନେ କେବେ ଦେଖି ଆସ୍ବେ, ଭଲ୍ ଜାଗା ଅଛେ। ବାଏ।